ଏଭ୍ରିୱାନ୍, ସମ୍ବଲପୁରୀ କିଚେନ୍ ୱିଥ୍ ସୁମିରେ ସମସ୍ତଙ୍କୁ ସ୍ୱାଗତ। ଯେତେ ବି ମୋର୍ ସମ୍ବଲପୁରିଆ ଭାଇ ଭଉଣୀ ସାଙ୍ଗସାଥି ମତେ ଦେଖୁଛନ୍, ସମସ୍ତଙ୍କୁ ମୋର୍ ଆଡ଼ୁ ଜୁହାର। ଆଜିକା ପନିର ତୁନ୍ ଦେଖ। ଇଟା ନେଇଛୁଁ ଆମେ ପନିର। ତୁମର ଇଚ୍ଛା ଅନୁସାରେ ତୁମେ ଜହ ବେଲେ ଜହ ପନିର, ବେଲେ କମ୍ ବେଲେ କମ୍ ପନିର ତୁମେ ନେଇପାର। ଏଟା ଥିଲା କାଜୁ, କାଜୁକେ ମୁଇଁ ପେଷ୍ଟ କରିଦେଇଛେଁ। ସିଆଡ଼େ ଥିଲା ମୋର୍ ମସଲା, ମସଲାରେ ଥିଲା ଜିରା, ଲେସୁନ୍, ଅଦା, ସବୁକେ ବାଟି ଦେଇଥିଲି ପୁରା ମସ୍ତ ଶିଲରେ। ଏବେକା ପନିରକେ ପୁରା ଏନ୍ତା ସମାନ ସମାନ ପିସେସରେ କାଟବା ବେଲେ କାଣା ହେବା, ଦେଖବାର୍କେ ବି ସୁନ୍ଦର ଦିଶସି ଆଉ ଖାଇଲା ବେଲେ ମଜା ବି ଲାଗ୍ସି। ତ ସବୁ ପନିରକେ ଏନ୍ତା ହାଲକା ଫୁଲକା ଗୋଲ୍ଡେନ୍ ବାଲା ଫ୍ରାଏ ଫ୍ରାଏ ଟିକେ ଟିକେ କରିଦେଲି। ତାପରେ ସେଟାକେ ମୁଇଁ ଏଇଟା ଗରମ ପାଏନ୍, ହାଲକା ଗରମ ପାଏନ୍ ଟିକେ ନେଇକରି ସେ ପାଏନ୍ରେ ଏନ୍ତା ବୁତରେଇ ଦେବ। ଏଇଟା ମାନେ ତୁମକୁ ଯଦି ଇଚ୍ଛା ଲାଗ୍ବା ବେଲେ ବୁତରାବ, ନାହେଲେ ନି ବୁତରେଇ ଦେଲେ ସେ ପନିରଟା ଆଉ ଟିକେ ସଫ୍ଟ ହେଇଯାଏସି। ତ ଦେଖୁଥିବ, ସବୁ ଏଇଟା ମସଲା ଅଛେ, ଇଆଡ଼େ ଅଛେ ଗୁଟା ଗରମ ମସଲା, ସିଆଡ଼େ ଥିଲା ସେଟା କାଜୁ ବାଲା ପେଷ୍ଟ। କାଜୁ ମୁଇଁ ପେଷ୍ଟ କରି କରି ହେଟା ଅଧା ଗିନା, ଗିନେ ପାଖାପାଖି ପୁରା ବାଟି ଦେଇଥିଲି। ସିଆଡ଼େ ଗଲା ତେଲ୍ ଥି ଗରମ ମସଲା। ଯେନ୍ ମୁଇଁ ତେଲ୍ ଥି ଫ୍ରାଏ କରିଥିଲି ପନିର, ସେଇ ଦିନ ଗରମ ମସଲାକେ ପକେଇଦେଲି। ସେଥି ଗରମ ମସଲା ପରେ ପିଆଜ ଦେଇଦେଲି। ପିଆଜ ଢେର୍ ସାରା ନେଇଥିଲି, ତିନିଟା କି କେତେଟା ପିଆଜ ଥିଲା। ତାପରେ ଏଇଟା ଗୁଟେ ଆଲୁ, ଆଲୁକେ ତୁମେ ଆଗରୁ ଫ୍ରାଏ କରି କରି ବି ଅଲଗେଇ ପାରବ, କିନ୍ତୁ ମୁଇଁ ପିଆଜରେ ଦେଇଛେଁ ଏଥିର୍ ଲାଗି ବୋଲି କାଏଁ କି ତାର ଉପରେ ମସଲା ଦେଲେ ଏଇଟା ଗୁଟେ ଅଲଗା ପ୍ରକାର ଟେଷ୍ଟ ଲାଗ୍ସି ଆଉ ସେ ଆଲୁ ପନିର ନୁ ବେଶୀ କରି ଆଲୁର ଟେଷ୍ଟଟା ବଢ଼ି ଯାଏସି। ତ ସେଟା ଗଲା ହଳଦୀ ଚୁଟକି ଭର୍, ଚୁଟକି ଭର୍ ଥିଲା ସେଟା କଶ୍ମୀରୀ ଲାଲ ମିର୍ଚ ପାଉଡର ଆଉ ଟିକେ ଥିଲା କରି ପାଉଡର, ବାସ୍ ସେତ୍କି। ଇଆଡ଼େ ଏଇଟା ଗଲା ଗୁଟେ ଚାମଚ ଦହି। ଦହିଟାକେ ମୁଇଁ ସେ କାଜୁରେ ହିଁ ଦେଇଦେଲି ଗାଇସ୍, ସେ କାଜୁ ବାଲା ପେଷ୍ଟ ଯେନ୍ ଥିଲା ସେଇଟା। ତ ମସଲାକେ ଦେଇ ସାରିଲା ପରେ ମସଲାକେ ବେଶୀ ନି, ମାତ୍ର 3 ମିନିଟ୍ କେତେ ଭାଜିଥିମି, ସେନୁ ଏତ୍କି ସବୁ ସେ କାଜୁ ବାଲା ପେଷ୍ଟ ଆଉ ଦହି ଯେନ୍ ଥିଲା ସେଟାକେ ପକେଇଦେଲି। ଇଟା ଏଖିନ ଗଲା ସ୍ୱାଦ ଅନୁସାରେ ନୁନ୍, ତାପରେ ହାଲକା ଟିକେ ବାଗିର୍ ମୁଇଁ ଚିନି ପକାଲି। ଇଟା ସବୁ କିଛି ଏନକା ପୁରା ମିଶେଇ ଦେମା, ଜବ୍ ତକ୍ ଇଟା ଉପରୁ ଟିକେ ଟିକେ ତେଲ୍ ପୁରା ନାଇଁ ବାହାରି ଯିବା, ତବ୍ ତକ୍ ଭାଜମା। ଦେଖି ପାରୁଥିବ, ହାଲକା ଫୁଲକା ତେଲ୍ ପୁରା ବାହାରି ବସଲାନ, ମତଲବ ଅଲମୋଷ୍ଟ ଆମର ଇଟା ରେଡି ହେଇ ଆସଲାନ। ଏବେ କାଇଥି କାଁ କରମି, ଯେନ୍ ପନିର ଥିଲା, ସେ ପନିର ବାଲା ଯେନ୍ ପାଏନ୍ ଯେନ୍ ଥିଲା, ସେ ପାଏନ୍କେ ଏମିତି ହାଲକା ଟିକେ ବାଗି ଡାଲି ଦେଲି। ସେ ପାଏନ୍କେ ଫିକୁ ନାଇଁ, ସେ ପନିର ବାଲା ପାଏନ୍କେ ଫିକି ଦେଲେ ସବୁ ଭିଟାମିନ୍ ସବୁ ସରିଗଲା ବୋଲିକିରି ଭାବି ପକାବ। ତ ସେ ପାଏନ୍କେ ବିଲକୁଲ ଫିକବ ନାଇଁ। ମସଲାରେ ଏନ୍ତା ହାଲକା ଟିକେ ବାଗି ମୁଇଁ ପାଏନ୍ ଦେଇଦେଲି, କାଏଁ କି ସବୁଟା ପୁରା ଭଲ୍ କରି ପୁରା ଆଉଥରେ ମିଶିଯିବା ବୋଲିକିରି। ଏବେକା ପୁରା ଫାଇନାଲ୍ ମୋର୍ ରେଡି ହେଇଗଲା ମସଲା। ଏବେ କାଁ କଣ ଟମାଟୋ, ଏଇଟା ମୋର୍ ଥିଲା ତିନିଟା ବଡ଼ ବଡ଼ଟା, ସେ ଟମାଟୋକେ ମୁଇଁ କାଟିକି ରଖିଦେଇଥିଲି ଆଗରୁ, ସେ ଟମାଟୋକେ ମୁଇଁ ଦେଇଦେଲି। ଏବେକା ବଢ଼ିଆ କରି ଟିକେ ଭାଜିଦେମା, ଭାଜିଦେମା, ଭାଜିଦେମା ପୁରା ମସ୍ତ, ଟମାଟୋ ଜବ୍ ତକ୍ ମେଲ୍ଟ ନାଇଁ ହେବା। ଓହୋ, ଯେନ୍ ବତରିଆ ସେଣ୍ଟଟେ ହଉଛେ ଗାଇସ୍, ମୁଇଁ କାଁ କହେମି, ପୁରା ହେନ୍ତେ ଭାତ ଖାଇଦେମି ଲେଖା ଲାଗୁଛେ। ଦେଖି ପାରୁଥିବ ପୁରା ମୋର୍ ମସଲା କେନ୍ତା ଥିଲା ଆଉ କେନ୍ତା କଲର୍ରେ ପୁରା ଚେଞ୍ଜ ହେଇଗଲାନ। ଇଟା ହାଲକା ଗଲା ଟିକେ ବାଗିର୍ ମେଥି ପତର୍, ଯଦି ଥିବା ବେଲେ ଦେବ, ନାହେଲେ ବି ନାଇଁ, ହେନ୍ତା ନି ସେ। ମେଥିଟା ପତର୍ଟା ଅପସନାଲ୍ ହେ, ଲେକିନ୍ ମେଥି ପତର୍ ଦେଲେ ଟିକେ ଟେଷ୍ଟି ଲାଗ୍ସି ଲେଖା ମତେ ଲାଗ୍ସି। ଟମାଟୋ ପୁରା ଭାଜି ହେଇଗଲା ମସଲାରେ, ମସଲା ପୁରା ମସ୍ତ ରେଡି ହେଇଗଲା। ତାପରେ ମୁଇଁ କାଁ କଲି, ସେ ଯେନ୍ ଥିଲା ଯେନ୍ ମୋର୍ ପନିରକେ, ସେ ପନିରକେ ଏଥି ମୁଇଁ ଏବେକା ଦେଇଦେଲି। ଯେନ୍ ପୁରା ସବୁବେଲେ ଲୋ ଫ୍ଲେମ୍ରେ କରବାର୍ ଲାଗି କୋସିସ୍ କରବ ଗାଇ। ହାଇ ଯଦି ଫ୍ଲେମ୍ରେ ଯଦି କରବ ବୋଲେ ସେଟା ପୁରା କାଁ ହେବା, ଲଟକି ଯିବା ପୁରା ଆଉ ତଳ ଆଡ଼ୁ ଇଏ ହେଇଯିବା। ଦେଖି ପାରୁଥିବ, ମସ୍ତ ପୁରା ଏଛେନିକା ଜଷ୍ଟ ଦେଖିରି କେନ୍ତା ଦିଶୁଛେ ଯେ ପୁରା ଆକ୍ଚୁଆଲି ଇଟା ଢାବା ଷ୍ଟାଇଲ୍ ବାଲା, କାଣା ବୋଲସନ୍ କି ସେଟା, ବଟର୍ ପନିର ଟାଇପ୍ର ପୁରା ଲାଗ୍ସି ଗାଇସ୍। ଥରେ ପୁରା ଟ୍ରାଏ କରବ, ଖାଇ ଦେଖ, ବିନା ବଟର୍ରେ ପୁରା ବଟର୍ ପନିର ତୁମେ ପୁରା ଫିଲ୍ କରବ। ଦେଖି ପାରୁଥିବ କେତେ ମସ୍ତ ପୁରା ତେଲ୍ ଉବଲି ବସଲାନ ଯେ କେନ୍ତା ବଢ଼ିଆ ପୁରା ଦିଶୁଛେ। ପୁନି ଯେତ୍କି ସୁନ୍ଦର ଦିଶୁଛେ ଗାଇସ୍, ସେତ୍କି ବଢ଼ିଆ ଟେଷ୍ଟି ବି ଲାଗ୍ସି। ପୁରା ଗ୍ୟାରେଣ୍ଟିର ସହିତ କହୁଛେଁ, ଯେନ୍ତା ମୁଇଁ ରାନ୍ଧଲି ପୁରା ଏନ୍ତା ଯଦି ରାନ୍ଧବ ବୋଲେ ତୁମେ ଥାଲେ ଜାଗାଥି ଦୁଇ ଥାଲି ଭାତ ଖାଏବ, ଗିନେ ଜାଗାରେ ଚାର୍ ଗିନା ତୁନ୍ ଖାଏବ। ତ ମୋର୍ ଫାଇନାଲ୍ ଲୁକ୍ ଗାଇସ୍ ରେଡି ହେଇଗଲା। ଏବେ କାଇଥି ଧନିଆ ପତର୍ ପୁତରା ଦେଇଦେମା। ପାଏନ୍ ଯଦି ଦେବ ବୋଲେ ବି ଦେବ, ନାହେଲେ ନାଇଁ। ବାକି ମୁଇଁ ହାଲକା ଫୁଲକା ଟିକେ ବାଗିର୍ ପାଏନ୍ ଦେମି ବୋଲିକିରି ଭାବୁଛେଁ। ତୁମେ ଯଦି ପାଏନ୍ ଯଦି ନାଇଁ ବି ଦେବ ବୋଲେ ବି ଏନ୍ତା ବି ତୁମେ ଖାଇପାର, ମସ୍ତ ପୁରା ଟେଷ୍ଟି ଲାଗ୍ସି। ତ ମୋର୍ ଫାଇନାଲ୍ ଲୁକ୍ ଦେଖିପାରୁଥିବ କେନ୍ତା ବଢ଼ିଆ ଦିଶୁଛେ ଯେ। ତ ଆସ ସମସ୍ତେ ଖାଏମା। ତ ସମସ୍ତେ ପ୍ଲିଜ୍ ଟ୍ରାଏ କରବ, କମେଣ୍ଟ କରି କରି ନିଶ୍ଚୟ କହେବ କେନ୍ତା ଲାଗ୍ବା ଯେ। ଆଉ ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ଭୁଲବନି। ବାଏ ବାଏ, ଜୟ ମା ସମଲେଇ।